ଆଜ୍ଞା ନମସ୍କାର, ମୁଇଁ ବଲାଙ୍ଗୀର ଜିଲ୍ଲା ପର୍ଲିମାଲ ଚିତକୁଲଜୋର ଭେଲାସାଗର ଲୁହା। ଆଜି ମୁଇଁ ଆପଣମାନଙ୍କର ପାସ୍କେ କବିତାଟେ ନେଇକରି ଆସିଛେଁ। ମୋର୍ କବିତାର ନାଁ ହେଲା ମୋର୍ ପିଆରୀ ମା। ଯଦି ଆପଣମାନକେ ମୋର୍ କବିତାଟା ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ନାଇଁ ଭୁଲବେ। ନମସ୍କାର। ମା ମୋର୍ ଜନମଦାତା, ମା ମୋର୍ ଜନମଦାତା, ମା ମୋର୍ ମାତା ପିତା, ତାର୍ କୁଲେ ମତେ ଜନମ୍ ଦେଇଛେ, ସେ ମୋର୍ ଆଏ ଦେବତା। ମାର୍ କୁଲେ ଜନମ୍ ହେଇ, ମାର୍ କୁଲେ ଜନମ୍ ହେଇ, ମାକେ ସତାସୁଁ କେତେ, ହେଲେ ବି ଆଜ୍ ମୋର୍ ମା ମତେ ପ୍ୟାର୍ କରୁଥିସି କେତେ। ଛୁଆକେ ନାଇଁ ଦେଖଲେ ମା, ଛୁଆକେ ନାଇଁ ଦେଖଲେ ମା, ମାର୍ ମନ୍ ନାଇଁ ବୁଝେ। ଛୁଆକେ ନାଇଁ ଦେଖଲେ ମା, ମାର୍ ମନ୍ ନାଇଁ ବୁଝେ। ମା ଆମକୁ ସୁଖ୍ ସବୁବେଲେ ଦେସି, ଦୁଃଖ୍ ପାଇକରି ପଛେ ନିଜେ। ମାକେ ଭୁଲି ନାଇଁ ହୁଏ କେଭେ, ମାକେ ଭୁଲି ନାଇଁ ହୁଏ କେଭେ, ସେ ଦେଇଛେ ଆମକୁ ଜନମ୍। ଛୋଟ୍ରୁ ବଡ଼୍ ଯାଏ ବୁଝି ଆସିଛେ, ସବୁ କିଛି ଆମର୍ ଭଲ୍ ମନ୍ଦ, ସବୁ କିଛି ଆମର୍ ଭଲ୍ ମନ୍ଦ। ମାର୍ ଲାଗି ପଦେ ମୁଇଁ ଗୀତ୍ ମାଧ୍ୟମରେ ଆପଣମାନକେ ଶୁନାବାକେ ଚାହୁଁଛେଁ। ମା ଗୋ, ଏ ମୋର୍ ମା, ମା ଗୋ, ଏ ମୋର୍ ମା, ମା ଗୋ, ଏ ମୋର୍ ମା, ମା ଗୋ, ଏ ମୋର୍ ମା। ତୋର୍ କୁଲେ ମତେ ଜନମ୍ ଦେଇ, ମୋର୍ ସୁଖ୍ ଦୁଃଖ୍ ବୁଝିଛୁ ତୁଇ, କେନ୍ତା କହ ଭୁଲି ପାରମି ତୋର୍ ନାଁ। ମା ଗୋ, ଏ ମୋର୍ ମା, ମା ଗୋ, ଏ ମୋର୍ ମା। ନମସ୍କାର।